ହ୍ୟାଲୋ, ହାଏ ଗାଇଜ୍, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ତ ଫିର୍ ସେ ଷ୍ଟାର୍ଟ ହେଇଗଲା ମୋର୍ ନ୍ୟୁ ଫ୍ରେଶ୍ ଭ୍ଲଗ୍। ତ ଦେଖିପାରୁଥିବ ଏଟା ମଟର୍ ଆଉ ବିନ୍ସକେ ମୁଇଁ କାଣା କରୁଛେଁ ଯେ। ତ ଚାଲ ଦେଖମା। ଏଟା ପାନି ବସେଇ ଦେଲି କଢ଼େଇଥି, ଏଟା ଚିନି ଆଉ ନୁନ୍ ଟିକେ ଦେଇଦେଲି। ତ ଏଟାକେ ମୁଇଁ କାଣା କରମି, ଫ୍ରିଜରେ ଷ୍ଟୋର୍ କରିକି ରଖବାର୍ ଲାଗି ଏଟା ବନଉଛେଁ। ତ ଇତାର୍ ଦାମ୍ ଏଖେନ୍ ଖରା ମାସ୍ ଟିକେ ବଢ଼ିଯିବା ନା, ସେଥିର୍ ଲାଗି ଏଟା ଷ୍ଟୋର୍ କରିକି ରଖିଦେମି। ଏଟା ପହେଲି ବାର ରଖୁଛେଁ ମୁଇଁ ବି ଷ୍ଟୋର୍ କରିକିରି। ତ ଏଟାକେ ଚିନି ଆଉ ନୁନ୍କେ ଗୁଲି ହେବା ଯାକ ଟିକେ ସେଟାକେ ପତିଆଥି ଟିକେ ଘାଣ୍ଟି ଦେବ। ଘାଣ୍ଟି ସାରଲା ବାଦ୍ ତାର୍ନୁ ବିନ୍ସକେ ଏଟା ଦେଇଦେଲି। ଦେଇ ସାରଲା ବାଦ୍ 2-3 ମିନିଟ୍ ବାଦ୍ ସେଟାକେ ଫେରି ଗୁଟେ ଉବାଲ୍ ଆସ୍ବା ଯାକର୍ ସେଟାକେ ସେନୁ ଫେରି ବହରେଇ ଦେମି। ତ ମୋର୍ ଭିଡ଼ିଓକେ ସ୍କିପ୍ ନି କରବ, ଲାଷ୍ଟ ଯାଏ ଦେଖବ। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବ, ତାର୍ ସାଙ୍ଗେ ସାଙ୍ଗେ ସବସ୍କ୍ରାଇବ୍ ବି କରିଦେବ। ତ ଦେଖତେ ରହ ତାର୍ ପ୍ରୋସେସଟା କେନ୍ତା ହେବା ଯେ। ତ ଏଟା ଏଛେନ୍ ହେଇଗଲା, ଏଟାକେ ସବୁ ବହରେଇ ଦେମି। ବହରାଲା ବାଦ୍ ସବୁକେ ବହରେଇ ସାରଲି, ସବୁ ମଟର୍କେ ବି ଦେମି ଏଥି। ତ ତମେମାନେ ବି ଏନ୍ତା କରିକିରି ରଖିପାରବ, ମହିନା ଯାକର୍ ଷ୍ଟୋର୍ ହେଇଯିବା ଏଇଟା ମାସ୍ ମାସ୍ ତକ୍। ତ ଏଇଟା ଏଖେନ୍ ମଟର୍କେ ମୁଇଁ ଏନ୍ତା କରିଦେମି। ସେମ୍ ପ୍ରୋସେସ୍ ହେ, ଯେନ୍ତା ବିନ୍ସକେ ଯେନ୍ତା କଲି ହେଇଟା, ଏଇଟା ସେମ୍ ପ୍ରୋସେସ୍। ତ ଦେଖ, ତମେମାନେ ବି ଏନ୍ତା କରିକିରି ରଖବ, ତମର୍ ଇଚ୍ଛା ସେଟା ରଖବ କି ନି ରଖବ ଯେ, ବାକି ମୁଇଁ କହିଦଉଛେଁ, ତମର୍ ମାନଙ୍କର୍ ଲାଗି ହିଁ ଭିଡ଼ିଓଟା ବନେଇଛେଁ। ତ ଭିଡ଼ିଓକେ ଲାଷ୍ଟ ଯାଏ ଦେଖବ, ସ୍କିପ୍ ନି କରବ। ତ ଏଇଟା ବି ହେଇଗଲା ମଟର୍। ମଟର୍କେ ବି ଏଛେନ୍ ଛାନିକି ରଖିଦେମି। ଏଟା ସବୁ ଛାନି ସାରଲା ବାଦ୍ କପଡ଼ା ଗୁଟେରେ ଫେଲେଇ ଦେମି ସବୁଆଡ଼େ। ସବୁ ଛାନିଦେଲି। ଏଇଟା ଦେଖ, ପାଏନ୍ନୁ ବାହାର କରିଦେଲି ସବୁ, ଏଟା କପଡ଼ାରେ ସବୁଆଡ଼େ ଫେଲେଇ ଦେଇଛେଁ। ଫେଲାଲା ବାଦ୍ ଏଟା ଥଣ୍ଡା ହେବା ତକର୍, ଥଣ୍ଡା ହେଲେ ତ ଫ୍ରିଜ୍ଥି ରଖିପାରମି ଯେ, ଥଣ୍ଡା ହେବା ଯାକର୍ ଛାଡ଼ି ଦେଇଥିଲି। ଥଣ୍ଡା ହେଇଗଲା, ତାର୍ନୁ ଏଇଟା ଡବାରେ ଭରି ଦଉଛେଁ। ବିନ୍ସକେ ଜରିରେ ଭରିଦେମି, ପଛେ ଡବାରେ ଭରମି ବିନ୍ସକେ। ତ ଏଇଟା ଏଛେନ୍ ଫ୍ରିଜରେ କହିଲେ ଫ୍ରିଜରରେ ଷ୍ଟୋର୍ କରିକି ଫ୍ରିଜରରେ ରଖିଦେମି ଗୁଟେ ରାଏତ୍ ପୁରା, ସେଟା ଆଇସ୍ ହେବା ଯାକର୍। ତାନୁ ଆର ଦିନେ ବହରିକିରି। ତ ଏଇଟା ରାତିରେ ରଖିଦେଇଥିଲି, ରାତି ସାରା ଫ୍ରିଜରରେ। ତ ଚାଲ ଦେଖମା କେନ୍ତା ହେଇଛେ ଯେ। ଏଇଟା ଗୁଟେ ବି ତମକେ ସେୟାର ନି କରି, ଅଦା। ଏଇଟା ଅଦାକେ ବି ହେନ୍ତା ନଡ଼ିଆ କୁରାରେ କୁରିକିରି ତମେମାନେ ଏନ୍ତା ଆଇସ୍ କ୍ୟୁବରେ ରଖିପାରବ, ମୁଇଁ ଯେନ୍ତା ରଖିଛେଁ ହେନ୍ତା। ତ ଚାଲ ଦେଖମା କେନ୍ତା ହେଇଛେ ଯେ ତାର୍ ପ୍ରୋସେସଟା। ଡବାଥି ଏଛେନ୍ ଏଟାକେ ସବୁ ରଖମି, ଡବା ମାନେ ବି ବହରୁଛେ। ତ ଚାଲ ଦେଖମା। ଦେଖ, ଏଇଟା କେନ୍ତା ହେଇଛେ ଯେ, ମସ୍ତ ପୁରା ବରଫ ହେଇଯାଇଛେ, ବଢ଼ିଆ ଦେଖାଯାଉଛେ, ତାର୍ କଲର୍ ବି ଚେଞ୍ଜ ନି ହୋଇ। ତ ଏଇଟା ସେଟା ଅଦା ଏ। ଦେଖ, ଅଦା ବି ପୁରା ମସ୍ତ ପୁରା ଜମି ଯାଇଛେ, ବରଫ ହେଇଯାଇଛେ। ଏଇଟା ବିନ୍ସକେ ଜରିଥି ଭରିଥିଲି। ତ ଦେଖ, ଦେଖିପାରୁଥିବ, ବିନ୍ସ ବି ପୁରା ମସ୍ତ ହେଇଛେ ପୁରା, ଯେନ୍ଟା କି ପୁରା ବରଫ ଦେଖିପାରୁଥିବ। ତ ଏଇଟା ସବୁ ଏଖେନ୍ ଖରା ମାସ୍, ମାସେ ତ ନି ଯେ, ହପ୍ତେ, ବାକି ମାସ୍ ମାସ୍ ରହିପାରବା, ହେନ୍ତା କରିକିରି ରଖବ ବେଲେ। ଅଦାକେ ବି ଏଖେନ୍ ଏନୁ ବହରେଇକିରି ଗୁଟେ ଡବାରେ ଭରିକିରି ରଖିଦେମି। ଦେଖ, ବହରେଇ ଦେଲି ସବୁ ଅଦା, ଏଛେନ୍ ଡବାରେ ରଖିଦେମି। ତ ମୋର୍ ଭିଡ଼ିଓକେ ବହୁତ ସାରା ପ୍ୟାର୍ ଦେବ, ତ ମୁଇଁ ଆଉ ଆଗକେ ଆଉ ବି ନୂଆ ନୂଆ ଭିଡ଼ିଓ ବନେଇକିରି ଏନ୍ତା ଛାଡ଼ମି। ଏତ୍କି ରହିଲି, ବାଏ।